ହ୍ୟାଲୋ ଫ୍ରେଣ୍ଡସ୍, ବଡ଼ମାନଙ୍କୁ ନମସ୍କାର, ଛୋଟମାନଙ୍କୁ ବହୁତ ସାରା ଭଲ ପାଇବାର। ଆଉ ମୁଇଁ ପୁନମ ଆପଣମାନକେ ସ୍ୱାଗତ କରୁଛେ ପୁନମ ସୁନ୍ଦରଗଡ଼ି ବ୍ଲଗ୍‌ର ଗୁଟେ ନୂଆ ଫ୍ରେଶ୍ ଏପିସୋଡ୍‌କେ। ତ ଫ୍ରେଣ୍ଡସ୍, ଆଏଜ୍ ହଉଛେ ଶ୍ରାବଣ ମାସର ପହିଲା ସୋମବାର। ତ ସମସ୍ତଙ୍କୁ ଶ୍ରାବଣ ମାସର ପହିଲା ସୋମବାର ଲାଗି ବହୁତ ବହୁତ ଶୁଭେଚ୍ଛା। ଏଖେନ୍ କହୁଛେ ମୁଇଁ, ଆଉ ଇଟା ହେଇଗଲାନ ସନ୍ଧ୍ୟାର 6 ବଜେ ଟାଇମ୍। ସକାଲୁ ଭିଡ଼ିଓ କିଛି ବି ନି କରି, ଏଖେନ୍ ଖାଲି କରୁଛେଁ ଇଟା। ଇଟା ମୁଇଁ ବାହାରେ ବଇଛେଁ ଆଉ ବଢ଼ିଆ ହାୱା ଆଉଛେ, ସେଥିର୍ଲାଗି ଇନେ ବସିକେ ଆଜି ଭଲ୍ ଲାଗଲା ବୋଲେ ବସିଛେଁ। ଟିକେ ବସବି, ତାପରେ ଯାଇକରି ଆପଣମାନଙ୍କର ସାଙ୍ଗେ କଥା ହେବି। ରୋଡ୍ ସାଇଡ୍‌କେ ବସିଛେଁ, ଗାଡ଼ିର ଆୱାଜ୍ ଗୁରା ଆସୁଛେ, ଆଉ ଇନେ ବଢ଼ିଆ ପବନ ଆସୁଛେ, ସେଥିର୍ଲାଗି ବସିଛେଁ। ଆଉ ସାମ୍ନାରେ ମାନେ ଆଜ୍ଞା ଅଛନ୍, ପଛଆଡ଼େ ଇଟା ପହ୍ଲା ଜଗେଇକିରି ଲେଡିଜ୍ ଗୁରା ଆଉଛନ୍, ଗାଡ଼ି ମଟର ସବୁ କିଛି ଦେଖି ପାରୁଛନ୍। ଏଇ ରୁମ୍ ନେ ଥିଲେ ନା, ଇଟା ଗୁଟେ ଭଲ୍ ଲାଗ୍ସି ଯେ ମାନେ କିଏ ଏକଲା ଥିଲେ ବି କିଛି ନି ଲାଗେ, ଏକଲା ଲେଖେ ନି ଲାଗେ। ବାହାରେ ବସଲେ ସବୁ କିଛି ଦେଖି ପାରବ, ଲୋକ୍ ବାକ୍ କିଛି ବି, ତ ହେଥିର୍ଲାଗି ଇନେ ଭଲ୍ ଲାଗ୍ସି। ଆଉ ଇ ଜାଗାତେ ବହୁତ ବଢ଼ିଆ ହାୱା ଏସି, ହେଥିର୍ଲାଗି ବି ମତେ ଇ ଜାଗାରେ ବସିକେ ବହୁତ ଭଲ୍ ଲାଗ୍ସି। ଜାନି ବି ପାରୁଥିବେ ମୋର୍ ଚୁନି ଚୁନା ଉଡୁଛେ ଯେନ୍ତା ହାୱା ଅଛେ। ଭିଡ଼ିଓରେ ଜନା ପଡୁଛେ କି ନି ପଡବାର୍ କହି ନି ପାରେ, ବାକି ବହୁତ ବଢ଼ିଆ ହାୱା ଆସୁଛେ ଇନେ। ତ ମୁଇଁ ଇନେ ବଏସି ଟିକେ, ତାପରେ ଘରକେ ଯିବି। ତ ଆପଣମାନେ ବି ଟିକେ ଦେଖିଥିବ ଆମର୍ ବ୍ୟାକଗ୍ରାଉଣ୍ଡଟା। ଏଇଟା ମୁଇଁ ପଲେଇ ଆଇଲି ରନ୍ଧା ଘରକେ, ଆଉ ଟାଇମ୍ ହେଇଯାଇଥିଲାନ 7:30, ତ ମୁଇଁ ରାନ୍ଧି ଦେସି କହିଲି, ଲେଟ୍ ହେଇଯାଇଥିଲାନ, ତ ରାନ୍ଧି ଦଉଛେଁ ଏଇଟା। ଆଉ ମୁଇଁ ଆଜ୍ ରାନ୍ଧୁଛେଁ ଅଣ୍ଡା ଆଲୁ ତରକାରୀ। ତ ଏଇଟା କଢ଼େଇ ବସେଇଦେଲି, ଆଉ ଅଣ୍ଡା ଆଲୁକେ ଆଘୁନୁ ସିଝେଇ ଦେଇଥିଲି, ଆଉ ଚନ୍ତରେ ଚନ୍ତରା କରି ବି ମଡ଼େଇ ଦେଇଛେଁ ଅଣ୍ଡାକେ। ତ ଏଇଟା ଅଣ୍ଡାକେ ଫ୍ରାଏ କରିଦଉଛେଁ, ଅଣ୍ଡାକେ ଟିକେ ଫ୍ରାଏ କରିଦଉଛେଁ, ଆଉ ତାପରେ ରାନ୍ଧବି। ତ ଏଇଟା ଅଣ୍ଡାକେ ଦେଖୁନ୍, ଚକୁଥି ଟିକେ, ମୁଇଁ ଟିକେ ବେଶୀ କାଟିଛେଁ, ମାନେ ଯେନ୍ଟା କି ଭିତରେ ବି ରସ୍ ବି ଦେବା, ଯଦି ଆମେ ମସଲା ଥି ଭାଜ୍ମା କି ତରକାରୀ ଥି ଦେମା ହେଲେ କହିକିରି ଚକୁଥି ହେଥିଲାଗି ଟିକେ ଟିକେ କାଟିଛେଁ। ଆଉ ଅଣ୍ଡାକେ ଯଦି ନି କାଟବେ କି ନି ଫୁଟାବେ, ଟିକେ ବି ଯଦି କଣା ନି କରବେ ହେଲେ ଅଣ୍ଡାଟା କାଣା ହେସି କି ଫୁଟସି ବହୁତ। ହେଥିର୍ଲାଗି ଅଣ୍ଡାକେ ଟିକେ ଯେତେବେଲେ ବି ଫ୍ରାଏ କରବେ କାଟିଦେବେ। ଆଉ ଅଣ୍ଡା ଆଲୁ ତ ବହୁତ ବଢ଼ିଆ, ମାନେ ଇଜି ରେସିପି ଏ, ତ ସମସ୍ତେ କରୁଛନ୍, ସେଟା ସମସ୍ତେ ଜାନିଥିବେ, ଫିର୍ ବି ବତେଇଦେଲି ଟିକେ ମାନେ। ଆଉ ଏଇଟା ଅଣ୍ଡାକେ ଫ୍ରାଏ କରିଦଉଛେଁ। ସେଇ ଏକା ରାନ୍ଧସୁଁ ସମସ୍ତେ, ବାକି କେତେବେଲେ କେନ୍ ଗୁଟେ ଗୁଟେ ଜାଗାରେ କିଏ ଟିକେ ଟିକେ ଡିଫରେଣ୍ଟ କରିଥିସୁଁ, ନେହେଲେ ରନ୍ଧା ତ ସେଇ ଏକା ହେ ନା। ତ ଏଇଟା ମୁଇଁ ଅଣ୍ଡାକେ ଥରେ ବାହାର କରିଦେଲି, ତାପରେ ଫିର୍ ଆଉ ଘେ ବଦେଇ ଦଉଛେଁ, ଏକା ସାଙ୍ଗେ ନି ହୁଏ, ହେଥିର୍ ଲାଗି। ଆଉ ମୁଇଁ ତେଲ୍ ମୋର୍ ତରକାରୀରେ ଯେତ୍କି ଲାଗ୍ବା ହେତ୍କି ଦେଇ ଦେଇଛେଁ ଇନେ, ଏକା ସାଙ୍ଗେ ଦେଇ ଦେଇଛେଁ ତେଲ୍‌କେ। ଆଉ ମୁଇଁ ବେଶୀ ଦୁଇ ଘାଏ ତିନ୍ ଘାଏ ନି ଦେ, କେତେ ବିସର୍ ହେଇକିରି ଛୁଇଁବ, ହେଥିର୍ ଲାଗି ଏକା ଘାଏ ସବୁ ଦେଇ ଦେଇଛେଁ। ଆଉ ଏଇଟାକେ ବି ଅଣ୍ଡାକେ ଫ୍ରାଏ କରିଦଉଛେଁ। ଇଆଡ଼େ ଅଣ୍ଡା ବି ଭାଜି ହେଇଯିବା, ତରକାରୀ ବି ହେଇ ତେଲ୍ ଥି ରାନ୍ଧି ହେଇଯିବା। ଆଉ ଦୁଇଥର ତିନିଥର କେତେ ଦଉଥିବ, ବିସର୍ ବିସର୍ କେତେ ହଉଥିବ। ତ ଏଇଟା ଦେଖୁନ୍, ଅଣ୍ଡା ବଗେରା ମୋର୍ ପୁରା ଗୋଲ୍ଡେନ୍ କଲର୍ ହେଇଗଲା, ତ ମୁଇଁ ତାକେ ବାହାର କରିଦଉଛେଁ। ଆଉ ଇନେ ଅଣ୍ଡାକେ ନି ଫ୍ରାଏ କରିକିରି ବି ତରକାରୀରେ ଦିଆଯିସି, ବାକି ଆଏଜ୍ ମତେ ଲାଗଲା ଯେ ଅଣ୍ଡାଟା ଟିକେ ଫ୍ରାଏ କରିଦଉଁ, କାଏଁଯେ କି ଆମର୍ ଆଜ୍ଞାର ଆଏଜ୍ ଫରମାଇଶ ଥିଲା, ତାଙ୍କେ ଭଲ୍ ନି ଲାଗୁଛେ ନା, ଜରୁହା ମୁହୁଁ ଏଗୁରା କାହାକେ ଖାଇକେ ମନ୍ ନି ଲାଗୁଛେ ତିନ୍ହିଟାକେ। ତ କିଛି ଜିନିଷଟା ସେମାନେ ଖାଇକେ ଯେ ମନ୍ ନି କରୁଛନ୍ ବେଲେ, ହେଥିର୍ଲାଗି କାଣା କରବି କହିଲେ ହେଲେ ଅଣ୍ଡା ଟିକେ କର କହିଲେ। ତ ମୁଇଁ ହେଥିର୍ଲାଗି ଅଣ୍ଡା ଆନି କରାଲି ଜଣକେ, ଆଉ ଇଟା ଅଣ୍ଡା ତରକାରୀ ଟିକେ କରୁଛେଁ। ତ ଆଲୁଟାକେ ମୁଇଁ ସିଝେଇ ଦେଇଥିଲି, ଆଉ ଦୁଇ ଦୁଇ ଫାଲ୍ କାଟି ଦେଇଛେଁ। ଦେଖୁନ୍, ଆଲୁକେ ମୋର୍ ଛାଲି ସେତେ କାଟିଛେଁ, ତାର୍ ପରେ ମୁଇଁ ତେଲ୍‌ରେ ଫ୍ରାଏ କରିଦଉଛେଁ। ମୁଇଁ ପ୍ରାୟ କରି ତରକାରୀରେ ଏନ୍ତା ହିଁ ଆଲୁଟାକେ ଦେବାର୍ ଲାଗି ଭଲ୍ ପାଏସିଁ। ସବୁ ତରକାରୀ ଥି ନି ଦିଏଁ, ବାକି ଯେନ୍ତା ଅଣ୍ଡା ଆଲୁ ତରକାରୀ ହେଲା କିମ୍ବା ପୁଟଲ୍ ତରକାରୀ ହେଲା କିମ୍ବା ଆଉ କିଛି ହେଲା ହେଲେ ହେଥି ମୁଇଁ ଏନ୍ତା ଥି ଛାଲି ସହିତ ଆଲୁକେ ଦେଇକି ମତେ ଭଲ୍ ଲାଗ୍ସି। ଆଉ ମୁଇଁ ହେଥିର୍ଲାଗି ଏନ୍ତା ଛାଲି ସହିତ ଥିସି ଆଲୁଟାକେ ଆଉ ଫ୍ରାଏ କରିଦେସି କାଟିକିରା, ଟିକେ ସିଝେଇ ଦେଇଥିସି। କାଏଁଯେ କି ଭଲ୍‌ସେ ଯଦି ଆମେ ନି ସିଝେଇଥିମା ହେଲେ, ତରକାରୀ କଲା ବେଲେ ଅଣ୍ଡାଟା, ମାନେ ଆଲୁଟା ହେତେ ଟିକେ ଭଲ୍‌ସେ ନି ସିଝେ। ଆଉ କି ସିଝାବାର୍ ଲାଗି ଟିକେ ଟିକେ ଟାଇମ୍ ଲାଗ୍ସି, ସେଥିର୍ ଲାଗି। ତାର୍ ପରେ ମୁଇଁ ତେଲ୍ ଥି ଚିନି ଟିକେ ଦେଇ ଦେଇଛେଁ, ଯେନ୍ଟାକି ଆମର୍ ନେଚୁରାଲ୍ କଲର୍ ଆଏସି କହେସୁଁ। ଆଉ ପ୍ରାୟ ଲୋକ୍ କଲର୍ ବି ଦେସନ୍, ମୁଇଁ ବି ଦେସି କଲର୍, କେଭେ କଲର୍ ଦେଇଦେସି, କେଭେ ଚିନି ଦେଇଦେସି। ତ ଚିନି ଦେଲେ କାଣା କି କଲର୍ ଆଏସି ତରକାରୀ ଥି। ତ ମୋର୍ କଲର୍ ସରି ଯାଇଛେ, ତ ସେଥିର୍ ଲାଗି ମୁଇଁ ଚିନି ଟିକେ ଦେଇ ଦଉଛେଁ, ଯେନ୍ଟା ମୋର୍ ପାଖେ ଆଭେଲେବୁଲ୍ ଥିଲା। ଆପଣ ପାଖେ ଯେନ୍ଟା ଆଭେଲେବୁଲ୍ ଥିବା, ଆପଣ ସେଟା ହିଁ ଦେବେ। ଆଉ ତେଜ୍ ପତର୍ ଗୁଟେ ଦେଇ ଦେଇଛେଁ। ଆଉ ତେଜ୍ ପତର୍ଟା ପୋଡ଼ିଯିବା କହିକି ଗୁଟେ ସାଇଡ଼୍ କରିଦେଇଛେଁ। ଚିନିଟା ମୋର୍ ଖାଲି ତଲେ ନି ଲଟ୍କବା କହିକି ଘାଣ୍ଟି ଦେଇଥିଲି। ଏଖେନ୍ ଦେଖୁନ୍, ଚିନିଟା ପୋଡ଼ି ଆସୁଛେ, ମେଲ୍ଟ ହଉଛେ ବେଲେ ତାର୍ ରେଡ୍ କଲର୍, ମାନେ ଯେନ୍ ଗୋଲ୍ଡେନ୍ କଲର୍ ହେସି ନି କେଁ, ସେ କଲର୍ଟା ହଉଛେ ବେଲେ ଏଇଟା ମୁଇଁ ଘାଣ୍ଟି ଦେଲି। ଆଉ ସେ କଲର୍ ହେବାକେ ମସଲାଟା ଦେଇଦେବେ କି ଯାହା ଦେବାର କଥା ଆପଣ ଦେବେ, ନାହେଲେ ମାନେ କଲା ହେଇଗଲେ ଭଲ୍ ନାଇଁ ଲାଗେ। ତ ଏଠାନେ ମୁଇଁ ମସଲା ନେଇଛେଁ ପିଆଜ୍, ଲେସୁନ୍, ଅଦା, ଜିରା, ଲାଲ୍ ମିର୍ଚା ଆଉ ବାଟି ଦେଇଛେଁ, ଗ୍ରାଇଣ୍ଡର୍ରେ ପିସି ଦେଇଛେଁ। ତାପରେ ଏଟା ମସଲା ଦେଇଦେଲି ଆଉ ଗ୍ରାଇଣ୍ଡର୍ରେ ଯେନ୍ ଲଟ୍କି ଥିଲା ମସଲା ଗୁରାକେ ବି ପୁଛି ପୁଛା କରି ମୁଇଁ ଦେଇ ଦଉଛେଁ। ତାପରେ ଗ୍ରାଇଣ୍ଡର୍କେ ଧୁଇକିରା ବି ଯେନ୍ ତାର୍ ତରାତେ ଲାଗିଥିବା ଯେନ୍ ମସଲା ଗୁରା, ହେଟା ବି ଦେଇଦେବି। ହେଥିର୍ ଦ୍ୱାରା କାଣା ହେବା, ଗ୍ରାଇଣ୍ଡର୍ର ମସଲାଟା ବି ଛାଡ଼ିଯିବା ଆଉ ତରକାରୀରେ ଯେନ୍ ଆମେ ପାଏନ୍ ଦେସୁଁ, ସେ ପାଏନ୍ଟା ବି ମସଲା ପାଏନ୍ଟା ହେଇଯିବା। ଦୁଇଟା କାମ୍ ଆମର୍ ସେଇ ମସଲା ପାଏନ୍ ଥି ହିଁ ହେଇଯିବା। ଆଉ ସେଇଟା ତ ବାହାରେ ଫିକ୍ମା ଧୁଇକିରି, ବେଲେ କାଁ ଯେ ଆମେ ଇଥି ଗ୍ରାଇଣ୍ଡର୍ର ମସଲା ପୁଛିକିରି ଇଟାକେ ପାଏନ୍ଟାକେ ନେଇ ଦେଇଦେମା, ମସଲାଟା ବି ଆମର୍ ୱେଷ୍ଟ ନି ହୁଏ। ତ ହେଥିର୍ଲାଗି ମୁଇଁ ହେନ୍ତା କଲି, ଧୁଇକିରି ଦେଇଦେଲି। ତାପରେ ମସଲାଟାକେ ଭାଜି ଦଉଛେଁ। ଦେଖୁନ୍, ତେଲ୍ଟା ଉପରେ ଯେତେବେଲେ ଭାସୁଛେ ହେଲେ କଲର୍ କେତେ ବଢ଼ିଆ ଆସୁଛେ ଯେ। ଏନ୍ତା ହିଁ କଲର୍ ଆଏସି ଯେତେବେଲେ କଲର୍ ଦେସୁଁ କିମ୍ବା ତେଲ୍ ଥି କଲର୍ ଆମେ ଚିନି ଯଦି ଦେଇଥିସୁଁ ହେଲେ ଭଲ୍ କଲର୍ ଆଏସି। ତ ଏଇନା ମସଲାକେ ଭଲସେ ଭାଜି ଦେବି। ତେଲ୍ ଛାଡ଼ି ଟିକେ ଟିକେ ଆଏଲାନ, କିନ୍ତୁ ପୁରା ତେଲ୍ ନିହା ଛାଡ଼େ। ଆଉ ମସଲାକେ ପୁରା ତେଲ୍ ଛାଡ଼ବା ତକର୍ ହିଁ ଭାଜବେ। ଆଉ ଅଧା ତେଲ୍ ଛାଡ଼ିଥିବା ଆଉ ଭାଜିଲେ ମାନେ ମସଲାର ଟେଷ୍ଟଟା, ତରକାରୀଟା ଏତେ ଖାସ୍ ନି ଲାଗେ। ତାପରେ ନୁନ୍ ବି ଦେଇ ଦଉଛେଁ, ଯେନ୍ଥି ଦ୍ୱାରା କି ମୋର୍ ମସଲାଟା ଭଲସେ ଭାଜି ହେଇଯିବା। ମାନେ ନୁନ୍ ଦେଲେ କାଣା, ତାର୍ ପାଏନ୍ଟା ବାହାର୍ କରିଦେସି, ମସଲାର ଜଲ୍ଦି ଶୁଖେଇ ଦେସି। ଯେନ୍ ପାଏନ୍ ଅଂଶଟା ଥିସି ସେଟା ବାହାର୍ କରିକେ ଶୁଖେଇ ଦେବା। ସେଥିର୍ ଲାଗି ବୋଲିକରି ନୁନ୍କେ ଆଘ ଦିଆଯିସି। କିଏ କିଏ ଆଘ ଦେସନ୍, କିଏ କିଏ ପଛେ ଦେସନ୍। ଏଇ ସବୁ ଗୁଟେ ଗୁଟେ ଛୋଟିଆ ଛୋଟିଆ ଟ୍ରିକ୍ ଅଛେ, ଆଉ ନହେଲେ କିଛି ନିନ, ନହେଲେ ସମସ୍ତେ ସେଇ ପ୍ରକାର ହିଁ ରାନ୍ଧୁଛୁଁ। ତାପରେ ଏଇଟା ଦେଖୁନ୍, ମସଲାଟାକେ ଭାଜି ଦେଲି। ଆଉ ତାପରେ ଏଇଠାନେ ଟିକେ ଚିକେନ୍ ମସଲାକେ ମୁଇଁ ଦେଇ ଦଉଛେଁ। ଆଉ ଏଟା ଡେରି ହାତେ ଦଉଥିଲି ବେଲେ ହେଥିର୍ ଲାଗି, କାଏଁଯେ ଭୁଜଲି ହାତେ ବିସର୍ ହେଇଥିଲି ବେଲେ ସେଥିର୍ ଲାଗି ଡେରି ହାତେ ମୁଇଁ ଦଉଥିଲି। ତ ଏଇଟା ଦେଇକରି ମୁଇଁ ଭାଜି ଦଉଛେଁ ଦେଖୁନ୍। ଆଉ ମସଲା ମୋର୍ ଭଲସେ ଭାଜି ହେଇ ଆଇଲାନ। ଫିର୍ ବି କମ୍ ଆଞ୍ଚରେ ମୁଇଁ ଭାଜବି। ପହେଲା ଥରେ ଦୁଇ ଥର ଖାଲି ଆଞ୍ଚରେ ଭାଜିଦେଲି, ତାପରେ ଧୀରେ ଧୀରେ କମ୍ ଆଞ୍ଚରେ ହିଁ ଭାଜବି। କମ୍ ଆଞ୍ଚରେ ଭାଜିଲେ ମସଲାଟା ଭଲ୍ ଭାଜି ହେସି। ଆଉ ତରା ତରା ମସଲା ଏଗୁରା ବି ଛଡ଼େଇ ଦଉଛେଁ, ଯେନ୍ଥି ଦ୍ୱାରା କି ମସଲା ଆମର୍ ନି ପୁଡ଼େ। ତାପରେ ମୁଇଁ ଇଟା ପଲେଇ ଯାଇଛେଁ ଆଜ୍ଞାକେ ପାଏନ୍ ଦେବାର୍ ଲାଗି, ଗରମ୍ ପାଏନ୍। ତ ଏଥିର୍ ଲାଗି ମସଲାଟା ଦେଖୁନ୍, ଇଆଡ଼େ ଭାଜି ହେଇଯାଇଥିଲାନ, ଜିରୋ ଆଞ୍ଚରେ ବସେଇ ଦେଇଥିଲି। ଆଉ ଟିକେ ଲଟକିକେ ଯାଉଥିଲା, ବାକି ତରକାରୀ କିଛି ବାସ୍ନା ନି ହେଇ, ଆଉ ମସଲା ବି ନି ପୁଡ଼ି ମୋର୍, ମାନେ ଖାଲି ଲଟକିବାର୍ ଉପରେ ଥିଲା, ନି ଲଟକି ଥିଲାନ। ତ ଏଇଟା ଭାଜି ଦଉଛେଁ ଭଲସେ। ତାପରେ ମସଲା ଭାଜି ହେଇଗଲା ପରେ ଏଇଟା ତେଲ୍ ତୁଲା ଛାଡ଼ି ଦେଇଛେ, ଯେନ୍ ଛାଡ଼ବାର୍ କଥା, କାଏଁଯେ କି ମୁଇଁ ବେଶୀ ତେଲ୍ ୟୁଜ୍ ନି କରେ କିନି ତରକାରୀରେ, ସେଥିର୍ ଲାଗି। ନହେଲେ ବେଶୀ ତେଲ୍ ୟୁଜ୍ କରତି ବେଲେ ବେଶୀ ତଲ୍ ସାଇଡ଼୍ ମାନକେ ବାହାରି ଥିତା। ତାପରେ ଟମାଟର୍କେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ ମୁଇଁ ଆଉ ଦେଇଛେଁ। ଗ୍ରାଇଣ୍ଡିଙ୍ଗ କରିକେ ଦେବା ଦ୍ୱାରା ଟମାଟର୍ଟା ଆମର୍ ସିଝାବା ଲାଗି ଟିକେ ବେଶୀ ବେଲ୍ ଦରକାର୍ ନି ପଡ଼େ, ଆଉ ସବଜିର କଲର୍ଟା ବି ଭଲ୍ ଆଏସି। ତ ସେଥିର୍ ଲାଗି ମୁଇଁ ଏନେ ଗ୍ରାଇଣ୍ଡିଙ୍ଗ କରିକେ ଦେଇଛେଁ। ମୁଇଁ ସବୁଦିନ ଏନ୍ତା ନି ଦିଏଁ କିମ୍ବା ସବୁ ତରକାରୀରେ ଏନ୍ତା ନି ଦିଏଁ, କେନ୍ ଦିନ କେନ୍ତା ଦେଇଦେସି, ନାହେଲେ ସବୁଦିନ ଏନ୍ତା ନି ଦିଏଁ। ଆପଣମାନଙ୍କର ଇଚ୍ଛା ଯେନ୍ତା ଦେବେ, କେନ୍ ଦିନ କାଟିକିରି ଦେଇ ବି ଦେସି ଆଉ କେନ୍ ଦିନ କାଏଁ ମୁଡ଼୍ରେ ଥିବି ହେଲେ ଏନ୍ତା ମାନେ ଗ୍ରାଇଣ୍ଡିଙ୍ଗ କରିକିରା ବି ଦେଇଦେସି। ତ ଆଏଜ୍ ମତେ ଟିକେ ହଡ଼ବଡ଼ି ଥିଲା ବେଲେ ସେଥିର୍ ଲାଗି ମୁଇଁ ମାନେ ବାଟିକିରି ଦେଇଦେଲି। ବାଟିକିରି ଦେଲେ ଟିକେ ମତେ କଲର୍ ବି ଭଲ୍ ଲାଗ୍ସି, ତ ସେଥିର୍ ଲାଗି ବାଟିଦେଲି। ତାପରେ ଫିର୍ ଭାଜି ଦଉଛେଁ। ଏଇଟା ବେଶୀ ବେଲ୍ ନି ଭାଜେ, ଟମାଟର୍ ଦେଲା ପରେ ଦୁଇ ତିନି ଥର ଭାଜି ଦେବି, କାଏଁଯେ କି ଟମାଟର୍ର କଞ୍ଚା ଯେନ୍ ବାସ୍ନାଟା ଥିବା କିନି, ସେ ବାସ୍ନାଟା ପାର୍ ହେଇଯିବା। ତାପରେ ମୁଇଁ ଆଲୁ ଆଉ ଅଣ୍ଡାକେ ଦେଇକିରି ଭଲସେ କଷିଦେବି, ଯେନ୍ଥି ଦ୍ୱାରା କି ସେ ମସଲାର, ମାନେ ମସଲାଟା ଆଲୁ ଅଣ୍ଡା ଥି ଭେଦି ଯିବା, ମାନେ ଭଲସେ। ସେ ଅନୁସାରେ ମୁଇଁ ତାକେ ଭାଜି ଦଉଛେଁ। ଦେଖୁନ୍, ଅଣ୍ଡା ଆଉ ଆଲୁକେ। କିଏ କିଏ ମାନେ ଏଥି ପାଏନ୍, ଆଲୁକେ କଷି ଦେସନ୍, ଆଲୁ କଷି ହେଲା ପରେ ପାଏନ୍ ଦେସନ୍, ତାର୍ ପରେ ଅଣ୍ଡା ଦେସନ୍। ବାକି ମୁଇଁ ଅଣ୍ଡାକେ ବି ତାର୍ ସାଙ୍ଗେ ଭାଜି ଦେସି, ଯେନ୍ଥି ଦ୍ୱାରା ମତେ ହେନ୍ତା କଲେ ହିଁ ଭଲ୍ ଲାଗ୍ସି। ତ ମୁଇଁ ହେଥିଲାଗି ଅଣ୍ଡାକେ ଆଲୁକେ ଏକା ସାଙ୍ଗେ ଭାଜି ଦେସି। ବା ଖାଲି ବି ଆଲୁ ବି ଯଦି ନି ଦେବି ଅଣ୍ଡା ତରକାରୀ ଥି ହେଲେ ମୁଇଁ ଭାଜି ଦେସି ସେଟାକେ ଆଉ ତାପରେ ଦେସି। ଆଉ ପାଏନ୍ ଥି ମୁଇଁ ଅଣ୍ଡାକେ ନି ଦିଏଁ। ତ ଏଠାନେ ମୁଇଁ ଭାଜି ଦଉଛେଁ, ଆଉ ଭଲସେ ଭାଜି ହେଇଗଲା ପରେ ମୁଇଁ ଏଥି ପାଏନ୍ ଦେଇଦେବି। ଏଟା ମୋର୍ ତରକାରୀଟା ଭାଜି ହେଇଗଲାନ ଅଣ୍ଡା ଆଲୁଟା। ତ ଏଖେନ୍ ମୁଇଁ ଏଥିରେ ପାଏନ୍ ଦେଇଦେବି ଯେତ୍କି ମତେ ଦରକାର ପାଏନ୍। ଆପଣମାନକେ ଯେତ୍କି ପାଏନ୍ ଦରକାର, ଆପଣମାନେ ବି ସେତ୍କି ପାଏନ୍ ଦେଇକିରି ତରକାରୀକେ ବସେଇଦେବେ। ଆଉ ଘାଏ ଘାଏ ଟିକେ ଟିକେ କିଛି ରାନ୍ଧଲା ବେଲେ ଅଲଗା ଅଲଗା ଟ୍ରିକ୍ ଆପନାଲେ ଭଲ୍ ଲାଗ୍ସି। ଆଉ ସେଇ ଏକା ପ୍ରକାର ଯଦି ରାନ୍ଧୁଥିଲେ ବେଲେ ଭଲ୍ ନାଇଁ ଲାଗେ। ତ ହେଥିଲାଗି କିଛି କିଛି ଡିଫରେଣ୍ଟ କରବାର୍କେ ମନ୍ ଲାଗ୍ସି। ମନ୍ ଲାଗ୍ସି ବୋଇଲେ କାଁ କରବେ, କେବେ କେବେ ହେସି, କେବେ କେବେ ନି ବି ହୁଏ, କେନ୍ ଦିନ ଭୁଲି ବି ହେଇଯିସି। ତ ହେଥିଲାଗି ମୁଇଁ ସବୁଦିନ ଏକା ରନ୍ଧା ନି ହୁଏ, ଯେନ୍ତା କଲେ ବି ନି ହୁଏ। ଯେନ୍ତା ଆଏଜ୍ ଟମାଟରଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିକେ ଦେଲି, ତ କେନ୍ ଦିନ ମୁଇଁ ହେନ୍ତା ବି ଦେଇଦେସି। ହେଇ ସବୁ ଛୋଟିଆ ଛୋଟିଆ ଟ୍ରିକ୍ ହିଁ ହେ। ତାପରେ ଇଟା ଦେଖୁନ୍, ମୁଇଁ ଯେତ୍କି ପାଏନ୍ ଦେଇଥିଲି, ମତେ ଯେତ୍କି ଗ୍ରେଭି ଦରକାର, ମୁଇଁ ହେତ୍କି ଦେଇଦେଲି, ଆଉ ମୋର୍ ତରକାରୀ ରେଡି ଖାନା ପିନା ଦେଇ ସାରିଦେଲିନ। ଶେଖରକେ ଅଂଶୁ ଆଉ ତା ଦାଦି ଲାଗି ନେଇଦେଲି ରୁଟି ଆଉ ସବଜି। ଆଉ ଆସ୍ଲା ପରେ 8:30 ବଜେ ଆସ୍ଲି, ଆଉ ହଜବେଣ୍ଡକେ ଦେଲି। ଆଏଜ୍ ଖାନା ଦେବାର୍ ଲାଗି ଲେଟ୍ ହେଇଗଲା ଟିକେ, କାଁଜେ ବୋଇଲେ ପାଖର୍ ଦୁକାନେ ଅଣ୍ଡା ନି ଥିଲା, ତ ଆମେ ତ ଯାଉନି କେନ୍ସି ଦୁକାନ ଦୁକାନି କହେଲି, ଆଉ ମୁଇଁ ନି ଆନିଥିଲି। ତ ଜଣେ ଆଇଲେ, ତାଙ୍କେ କହେଲି ବୋଇଲେ ସେ ଆନିଦେଲେ, ଆଉ ସେଟା ରାନ୍ଧିକିରି ନେବାର୍କେ ଲେଟ୍ ହେଇଗଲା ମତେ। ହେଲେ ବି ଘରେ ଯଦି କେହି ଜେଣ୍ଟସ୍ ଲୋକ୍ ଥିଲେ ନା ଡର୍ ନି ଲାଗେ, ଆଉ ଲେଡ଼ିସ୍ ଲୋକ୍ ଯଦି ଏକ୍ଲା ଥିଲେ ଟିକେ ବାକର୍ ହେନ୍ତା ତ ମୁଇଁ ନି ଡରେ, ବାକି ଟିକେ ଗୁଟେ ଅଡ଼୍ ଲାଗ୍ସି। ଆଉ ଯେନ୍ ଦିନ ଯଦି ହଜବେଣ୍ଡ ଘରେ ଥିଲେ ମୁଇଁ ରାତି 9:30, 10 ବଜେ ବି ଏକ୍ଲା ବାହାରୁ ପଲେଇ ଆଇବି, ରାସ୍ତା ଥି ବି ମତେ ଡର୍ ନି ଲାଗେ, କାଁଜେ ବୋଇଲେ ଗୁଟେ ସାହସଟେ ଥିସି ନା। ତ ହେଥିର୍ଲାଗି ଅଲଗା ଦିନ ନି ଥିଲେ ବୋଇଲେ ମୁଇଁ ଜଲ୍ଦି ନେଇ ଦଉଥିଲି, ଆଉ ଆଏଜ୍ ଅଛନ୍ ବୋଇଲେ ଟିକେ ଲେଟ୍ ବି ହେଇଗଲା। ଆଉ ତାଙ୍କେ ପେଟ୍ ଗରମ୍ ସବକରି ହେଇଯାଇଥିଲା, ଝାଡ଼ା ଧରି ଦେଇଥିଲା, ମାନେ ସେ ଯେନ୍ ମେଡ଼ିସିନ୍ ଖାଇଲା ପରେ ଝାଡ଼ା ହେସି, ତ ଝାଡ଼ା ହେଇଯାଇଥିଲା ବୋଇଲେ ସେମାନେ ଡକ୍ଟର ଆଏଜ୍ ଆସିଥିଲେ ସକାଲେ, ତ ସେ ଡକ୍ଟରକେ କହେଲେ ଝାଡ଼ା ହଉଛେ ବୋଇଲେ ସେ କହେଲେ ଗାଧେଇ ପକାବ କହେଲେ, ହେଲେ ଗାଧଲେ ବୋଇଲେ ଏଖେନ୍ ଟିକେ ଦେହଟା ଶୀତଉଛେ ତାଙ୍କର୍, ହେଲେ ମେଡ଼ିସିନ୍ ଖାଇଦେବେ ଏଖେନ୍। ତାପରେ ମୁଇଁ କିଛି ହେଲେ ଫୋନ୍ କରବ କହିଛେଁ, ଅଲଗା ଅଲଗା ରୁମ୍ରେ ଅଛୁଁ, ସେଥିର୍ ଲାଗି ଫୋନ୍ କରବ କହିଛେଁ। ହେନ୍ତା ତ ଡାକି ନି ପାରନ୍, ଜରେ କମ୍ପୁଥିବେ ଆଉ କେନ୍ତା କିର୍ଲାବେ, କିର୍ଲାଲେ ବି ଆମେ ଶୁନି ନି ପାରୁଁ, ଦୂର୍ ଅଛେ ଟିକେ ରୁମ୍ଟା, ମଝିରେ ଆଉ ଦୁଇଟା ରୁମ୍ ଏଡ଼୍ ଅଛେ। ତ ବହୁତ୍ କଥାବାର୍ତ୍ତା ହେଇଗଲା। ଆଉ ଏଖନର୍ ଭିଡ଼ିଓଟାକେ ମୁଇଁ ଆଜିର୍ ଭିଡ଼ିଓଟାକେ ଇନେ ଏଣ୍ଡ କରୁଛେଁ। ଆଉ ଯଦି ମୋର୍ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗିଛେ ହେଲେ ଲାଇକ୍ ଗୁଟେ କରବେ, ଆଉ କେନ୍ତା ଲାଗିଛେ ଯେ କମେଣ୍ଟ କରିକିରି ବତାବେ ନିଶ୍ଚିତ ଭାବରେ। ଆଉ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ କିମ୍ବା ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନିହା କରନ୍ ହେଲେ ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନ୍କେ ବି ଦବେଇ ଦେବେ, ଯେନ୍ଥି ଦ୍ୱାରା କି ମୋର୍ ସବୁ ଭିଡ଼ିଓ ଗୁରା ଆପଣମାନେ ଦେଖିପାରବେ। ମୋର୍ ପୁରୁଣା ଭିଡ଼ିଓ ଗୁରାକେ ବି ଯାଇକିରି ମୋର୍ ଚ୍ୟାନେଲ୍ରେ ଆପଣମାନେ ଦେଖିପାରବେ। ସେଥିରେ ବହୁତ କିଛି କଥା ମୁଇଁ ମୋର୍ ବିଷୟରେ ସେୟାର କରିଛେଁ, ଆଉ କିଛି କୁକିଂ ବି ଛାଡ଼ିଛେଁ। ତ ନିଶ୍ଚିତ ଭାବରେ ମୋର୍ ଚ୍ୟାନେଲ୍କେ ଭିଜିଟ୍ କରବେ। ଆଉ ଦେଖା ହେମା ଗୁଟେ ନୂଆ ଫ୍ରେଶ୍ ଏପିସୋଡ଼ରେ। ରହୁଛେଁ, ବାଏ ବାଏ।